ଦେଖ ଗାଇସ୍, ଆମର୍ ତେ ଏତ୍କି ଇଟା ଆମର୍ ଗୋଦାମରେ ଅଛେ, ଯେନ୍ଟା କି ଇଟା ବି ଦେଖ, ଇଟା ପୁରା ମିର୍ଚା ବସ୍ତା ବସ୍ତା ଅଛେ। ଇଟା ଜିରା, ଯେନ୍ଟା କି ରାମା ଜିରା, କାକା ଜିରା, ସବ୍ ପ୍ରକାର ଇଟା ଅଛେ। ଦେଖ ୟାର, ଖତରା ପୁରା ବନିଛେ। ତାଇ ଗୁଟେ ଜାଗା ଦେଖ ଭିଉ। ଜଙ୍ଗଲ ପାହାଡ଼ ଭିତରେ ପୁରା ଇଟା ଗୁଟେ ବନ୍ଧ, ତାପରେ ଇଟା ତାର ଉପରେ ଅଛେ ରୋଡ। ଖତରନାକ ପୁରା ବନିଛେ ରୋଡକେ, ବେଲେ ପାହାଡ଼କେ କାଟି କରି। କାଣା ଦିଶୁଛେ ୟାର ଭିଉ। ଜାଗା କିନା ବାହାର ଦେଶର ଏନ୍ତି ପୁରା ଦିଶୁଛେ ଦେଖ। ଇଟା ଗୁଟେ ବନ୍ଧ। ଆଗେ ଆଗେ ଯାଉଛେ, ମୁଇଁ ଟିକେ ପଛେ ପୁରା ନଜର। ଏ ଦେଖ, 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 କାଣା କରୁଛେ। କାଣା ଲାଗୁଛେ ପୁରା ଏକଦମ ଜନ୍ନତ, ପୁରା ଜନ୍ନତକେ ଭାଗି ଗଲା ହେନ୍ତି। ଜାଗା ତ ଏତ୍କି ମୁଇଁ ବୁଲିଥିଲି, ଲେକିନ୍ ଫାର୍ଷ୍ଟ ଥର ଏନ୍ତି ଲାଗୁଛେ, ଯେନ୍ଟା କି ଆମର୍ କଳାହାଣ୍ଡି ଏରିଆ, ଯେନ୍ଟା ଜଙ୍ଗଲ ରହେସି, ସେ ଏରିଆକେ ଭାଗି ଗଲା ହେନ୍ତି ଲାଗୁଛେ। ଖତରନାକ ପୁରା। ବିଲିଭ ନାଇଁ କର ପୁରା ଏଇ ଜାଗାକେ ଏତେ ପୁରା ଦିଶୁଛେ। ଥିଲୁ ନା, କେତେ ବାର ଇଟା ଶୁଣେ। କେନ୍ତା ଏଇ ଜାଗା ତ ମତେ ଖୁବ୍ ଭଲ୍ ଲାଗଲା ଗା। ଡାକ୍ତର ଯାଇଛେ, ଡାକ୍ତର, ଆମର ହାଜରାବାଦ। ଏନ୍ତେ କେ? ଭଲ୍ ଲାଗୁଛେ ଜାଗା? ଏ ଆନୁ ଯେ ଆମେ ଲିଚୁଟା ଶସ୍ତା ନେ ଦେଇଥିଲୁ, ପଲାନୁ ଲିଚୁ ବିକଲା ବେଲେ। ଜାଗା ଭଲ୍ ଲାଗୁଛେ? ହଏ, ଭଲ୍ ଲାଗୁଛେ। ଏକ ନମ୍ବର ଜାଗା ଏଇଟା। ଏଇଟା ଦୁଇଟା କୁକୁର ଅଛନ୍। ଯେ ସେ କଳାହାଣ୍ଡି ସାଇଡ୍ ନାଇଁ, ସେ କେନ୍ ଜଙ୍ଗଲ ପାହାଡ଼। ପୁରା ଖତରନାକ। ଇ ତରା ପାଖରଟା ଦେଖ ଗାଇସ୍, ପାଖରଟା। ପୁରା ଭିଉ। ଏକ ନମ୍ବର, ଯେତେ କହନ୍ତି ଜାନଲ କେ। ପୁରା ଜଙ୍ଗଲ ଜଙ୍ଗଲ ଗାଇସ୍, ଯେନା ଗଲେ ବି ସେନା ଆର୍ ଡଙ୍ଗର ପାହାଡ଼ ମଝାତି ଇଟା ରାସ୍ତା ବନିଛେ। ଆର୍ ଇଟା ଦେଖ, ନୂଆ ନୂଆ ଏକା ଏବେ ବନିଛେ, ମିନିମମ୍ ବି କେତେ ହେଇଥିବା, 4-5 ମାସ ହେଇଥିବା। ଆମର ଭାଇ ଗାଡ଼ି ଚକଉଛେ, যাব ଗାଡ଼ି ଚକବା କି କେନ୍ତା ଯେ। ଗାଡ଼ିଟା କୁହୁରି ଯାଉଛେ ଭାଇ। ଗାଡ଼ି ଦେଖ ଗାଡ଼ି। ଆର୍ ଏଟା ଅଭିଜିତ ପଛ୍ ଆଡ଼େ ଅଛେ। ଆମେ ମୁନିଗୁଡ଼ା ସାଇଡ୍ ଯାଇଥିବ ବେଲେ ଇ ରାସ୍ତା ଏକା ଦେଖା ପାଇବ, ଆରୁ ଏନ୍ତା ଡଙ୍ଗର, ପାହାଡ଼, ପର୍ବତ ଆର୍ ଇ ଜଙ୍ଗଲ ଦେଖା ପାଇବ, ଜାନଲ କେଁ? ଲେକିନ୍ ଇଟା ଆମର୍ ଇ ସାଇଡ୍ ବି ଅଛେ। ମୁଇଁ ତ ନି ଆସିଥିର୍ ବଲ ତ, ଇଟା ଆସିଛେ। ଗାଡ଼ି ଦେଖ। ସିନେମେଟିକ୍ ଭିଡିଓ ପୁରା ଖତରନାକ ଆସବା, ଦେଖଲ କି ନି? ତୁମକେ ପୁରା ମୁଇଁ ଭିଉ ଦେଖେଇ ଦଉଛେ, ଇଟା କେନ୍ତା ଅଛେ ଯେ ଖାଲି। ଆର୍ ଇନେ ମକେ ମନ ଲାଗୁଛେ ଫଟୋ ଫୁଟା ଦୁଇଟା ହେବାକେ, ଆର୍ ଷ୍ଟୋରି ଚେକ୍ କରବ, ପୁରା ଖତରନାକ ଆସବା ଗାଇସ୍। ନା କେତେ କରିଛେ ଯେ, କେନ୍ତା ହେଇଛେ ଖାଲି। ତ ନାଇଁ ଜାନେ କେତେବେଲକେ ଗାଁ ଆସବା ଯେ, ଏତ୍କି ଜଙ୍ଗଲ ଭିତରେ ବି କେନ୍ତା କେନ୍ତା ଗାଁ ମାନେ ଅଛେ ଯେ ଭାବି ନାଇଁ ଥିର୍। ଆରୁ ଆସବାର ତ କଥା, ଯେନ୍ଟା କି ଆମକେ ଖମା ମାନେ ବି ଦିଶି ଗଲା ନା। ଆରେ ତ ଦେଖ, ଖମା ଡୁଲି ମାନେ ଜୁତା ବାହାର। ତ ଆସିଯିବାର କଥା ଗାଁ ଗୁଟେ ବି। ଖତରନାକ ପୁରା ଜାଗା ହେ ଭାଇ। ଗାଁ ଆସଲେ ଦେଖାମି। ମୟୂର। ଯେନ୍ଟା କି ଆମେ ହେ ପାହାଡ଼ ଭିତରେ ଯେନ୍ ଲଗେ ଫଟୋ ଫୁଟା ହେନୁ, ସେ ଲଗେ ଆମକେ ଡରଉଥିଲା। ବେଲେ ଆବାଜ କେଭେ ନାଇଁ ଶୁନବାର୍ କି ନି ୟାର, କଁ କଁ କରୁଥିଲା କି? ଏନ୍ତିଟା କେନ୍ତା ଲାଗେ? ତୋକେ କେନ୍ତା ଲାଗୁଥିଲା? ମୁଇଁ କେନ୍ ଆଡ଼ୁ କାମ ଥିଲା ବୋଲୁଥିଲି, ଏନ୍ତି ତ ମଜୁର ବୋଲି ନାଇଁ ଜାନିଥିଲି। ମୁଇଁ ବି ତ ଆବାଜ ଉବାଜ ନାଇଁ ଶୁନବାର୍ କି ନି, ଅନଲାଇନ୍ ଥି ଶୁନିଛେଁ ଯେତେବେଲେ ଜାନି ନାଇଁ ପାରନୁ। ଇଟା ଦେଖ ପୁରା ସତର। ତୁଇ ମୟୂର ବନୁଛୁ କେଁ? ଦେଖ। ପାଖକେ ଆସଲା ଗାଇସ୍। ସେ ଦିନଟା ଧରି ନି ହେଲା, ଏଇଟା ଧରି ହେବା କେଁ? ଆରେ, ଆ, ଆ। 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 ଇଏ। ନାଇଁ ଧରି ଅଛି। ଆ, ଆ, ଆ। ଆରେ, ଆ। ଭାଗୁଛେ। ମଲେ ତ ଧରେ ଧରା ନାଇଁ ହେବାର୍ ଇଆଡ଼େ ଭାଗୁଛେ। ପ୍ୟାକ୍ ନି ନା କେଁ? ପ୍ୟାକ୍ ନି ହେବାର୍ ତାର୍? ହେନ୍ତା କେଁ? ଗୁଟେ ତମର୍ ହେ ଗାଁ ତି ଗୁଟେ ବି ଅଛେ। ହେନ୍ତା କେଁ? ଇଟା କେନ୍ ତୁନ ଆନଲ? ଇ ଜଙ୍ଗଲ। ଇଛନ୍ ତ ତିନ୍ ଚାର୍ ଫୁଟ କାନ୍ଦୁଥିଲା। କାନ୍ଦୁଥିଲା ଆଜି। ହଏ। ହଁ। ହଁ। ଖୁବ୍ ଅଛେ କେ ମଞ୍ଜୁ? ଇ ଧରେ ନି ହଉଛେ ଗାଇସ୍, ତାପରେ ଧରସି। ଇଟା କେନେ ତ ବୋଲେ ନାଇଁ, ପାକ୍ କେ ଅଧା ନା ମାତ। ନୂଆ ଲୋକ୍ ହେଇଥିବା, ଇ ବି ଅଛେ। ମିକ୍ସଚର ନି ଧରବା। ଇତାର ଲଗେ ଧରା ନି ମିଲୁଛେ କି ମୋର୍ ଲଗେ ଧରା ନି। ଦେଖ ଗାଇସ୍। ଇ ପାରେକ୍ ବି ଟଚ୍ ନି କରବାର୍। ପ୍ୟାକ୍ ହଉଛି ନା। ଗାଇସ୍, ଏଟାକେ ମୁଇଁ ଧରି ଦେଖୁଛେଁ। ୟା, ଛିନି, ଓ, ତମର ଭାଇ ଛି ଦେଲା। ପାରେକ୍ ବି ଯାହା ବି ହଉ, ଯେନ୍ତା କରି ବି ଅଭିଜିତ ଗଲା ନା, ଛି ନି ପାରବାର୍, କିନ୍ଦରୁଛି। ଧରବାକେ କୋସିସ୍ କରୁଛେ, ଦେଖ ଗାଇସ୍। ନାଇଁ ପାରୁ, ନାଇଁ ପାରୁ, ଭାଗିଆ, ଭାଗିଆ। ତମର ଲ ଧରା ମିଲସି ଭାଇ ମାନେ? ନାଇଁ? ଆଫ୍ରୋଜ ପୁରୀ। ଚାଲ୍, ଚାଲ୍, ତୁଇ ନାଇଁ ଛି ପାରୁ ନା। ଯାହା ବି ହଉ, ମୁଇଁ ବି ଯେନ୍ତା କରିଛେ ନି, ଇ ନାଇଁ ଧରି ପାରଲା। ଖୁବ୍ ଦିନ ହେଲା ବିକିଆ ଛି। ଚାଲ ଗାଇସ୍, ମିଲମୁ ଆର୍ ଗୁଟେ ଦିନ।